ଗୋଟେ ଜଙ୍ଗଲ ଥି ଚାଲାକ ଠେକୁଆଟେ ରହୁଥିଲା, ତାର ନାଁ ହଉଛେ ଗୁଲୁ। ସେ ଜଙ୍ଗଲ ଥି ଗୁଟେ ବାଘଟେ ରହୁଥିଲା, ତାର ନାଁ ହଉଛେ ବଗିରା। ଜଙ୍ଗଲ ଆମର କେଡ଼େ ସୁନ୍ଦର, ଫଳ ମୂଳ ମିଳେ ଭାରି ମଧୁର। ଆହା, ଆଜ ମୋର୍ ନାସ୍ତା ମିଳିଗଲା। ରହ ଛୋଟ ଠେକୁଆ, ଆଜ ତୋର ଶିକାର ଖାଇକରି ମୁଇଁ ପେଟ ଭରମି। ଆରେ ବାଘ ମାମୁଁ, ତମେ ଏଇନ କାଁ କରୁଛ? ଜଲ୍ଦି ଲୁକି ଯାଅ, ନାହେଲେ ବଡ଼ ବିପଦଟେ ହେଇଯିବା। କାଣା ହେଲା କି? ମୁଇଁ କାଞ୍ଜେ ଲୁକମି? ମୁଇଁ ତ ଜଙ୍ଗଲର ରାଜା। ଆରେ ବାଘ ମାମୁଁ, ତମକୁ ଜଣାନି ନ କାଏଁ? ଆଜ ଆମର ଆକାଶରୁ ନୀଳ ରଙ୍ଗ ପଥରର ବର୍ଷା ହେବା। ଯାହାକେ ବାଜବା ସେ ମୂଷା ହେଇଯିବା। ବାଘ ଆକାଶ ଉପରକେ ଦେଖଲା ଆଉ ଡରେ ଥରବାରକେ ଲାଗଲା। କାଣା କହିଲୁ, ମୂଷା? ନାଇଁ ନାଇଁ ନାଇଁ, ମତେ ମୂଷା ହେବାର୍ ନିନ। ମୁଇଁ କେନ ଲୁକମି କହ। ସେଟା ଦେଖ, ଇ ଡୁଡ଼ା ଭିତରେ ଲୁକି ଯା ଆଉ ମୁଡ଼ା ଏଇ ବଡ଼ ପଥରକେ ଢାପି ଦିଅ। ବର୍ଷା ନାଇଁ ଛାଡ଼ବାର ତକ୍ ନାଇଁ ବାହାରିବ। ହଉ ହଉ, ମତେ ବଞ୍ଚେଇ ଦେଲୁ ଭଞ୍ଜା, ତୁଇ ବହୁତ ଭଲ ପିଲା ହୋ। ବାଘ ମାମୁଁ, ଆକାଶରୁ ପଥର ବର୍ଷା ନାଇଁ ହୁଏ। ତୋର ମୁଡ଼ା ଗୋବର ଅଛେ। ମୁଇଁ ଚାଲଲି, ମୁଇଁ ତ ଚାଲଲି, ତମେ କାଦତି ଖେଲୁଥ। ଟାଟା। ବାଘ କାଦୁଅ ଭିତରେ ବୁଡ଼ି ରହିছে ଆଉ ମୁଡ଼େ ପତର ଖାପିଛି। ଆରେ ଅଟକି ଅଟକି, ତୁଇ ଚାଲାକ ଠେକୁଆ, ମୁଇଁ ତତେ ନେଇ ଛାଣେ। ବୁଦ୍ଧି ଥିଲେ ବଳଶାଳୀ ଶତ୍ରୁକୁ ମଧ୍ୟ ସହଜରେ ପରାସ୍ତ କରିହୁଏ।